ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରାର କଂସ ରଜାକେ ମୁଇଁ ନିଜେ ପେଣ୍ଟିଂ କରିଛେଁ। ଇଟା ତମକୁ ମାନକୁ ସତ୍ ନାଇଁ ଲାଗଲା ବିଲ୍ ଇଟା ସତ୍ ଏ। କେନ୍ତା ଯେ ଲାଷ୍ଟ ତକ୍ ଦେଖ, ଜାନବ। Hey guys, welcome to my new vlog. ତ ଆଜିକା ଆମର୍ ପାଖେ ଅଛେ ବାଇକ୍, ତ ଆଜି ଆମେ ବାଇକ୍‌ରେ ବୁଲମା। ତ ସକାଲୁ ସକାଲୁ ଆମେ ପଲେଇ ଆସୁଁ ସମଲେଇ ମନ୍ଦିର ନିକି। ଇନ ପୂଜା କରିଦେସୁଁ ଆଉ ଆମେ ପଲେଇ ଆସୁଁ ଧର୍ମଶାଳା ନିକି। ଇନ ସବୁ କଳାକାର ମାନକର୍ ସାଙ୍ଗେ ଭେଟ୍ ଘାଟ୍ ହେଇକରି ଆମେ ପଲେଇ ଆସୁଁ ଖାଇବାର୍ ଲାଗି। ଆଉ ଇନ ଖାଇ ସାରିଲା ପରେ ବନେ ଟିକେ ଗଲା କି 3 ବଜେ ଆଡ଼େ ଫେର୍ ପଲେଇ ଆସୁଁ ଆମେ ପେଣ୍ଟିଂ ରୁମ୍ ନିକି। ଇନକେ ଯେନ୍ତା ଆସୁଁ କି ଇନ କଳାକାର ମାନେ ପେଣ୍ଟିଂ ଡ୍ରେସିଂ ଆରମ୍ଭ କରିଦେଇଥିଲେ ନ। ଆଉ ଟିକେ ଗଲା ପରେ ବାପା ବି ପଲେଇ ଆସନ୍ ପେଣ୍ଟିଂ ହେବାର୍ ଲାଗି। ଆଉ ଆଜିକା ବାପା ତାକର୍ ଚିତା ନିଜେ କାଟି ହେଲେ ଆଉ ତାକର୍ ଗାଲ୍ ନୁ ମତେ ଡିଜାଇନ କରି କାଟି ଦେ ବୋଇଲେ। ଆଉ ତୁମେ ମାନେ କମେଣ୍ଟରେ ବତାବ ଆଜିକା ମୋର୍ ପେଣ୍ଟିଂ କେନ୍ତା ହେଇଛେ। ତାର୍ ପରେ ପେଣ୍ଟିଂ ସରଲା କି ଡ୍ରେସିଂ ଭିଲ୍ ଆରମ୍ଭ କରିଦେସନ୍। ବାକି ଆଜିର ଭ୍ଲଗ୍ ଟିକେ ଲଙ୍ଗ୍ ହେଇଯାଇଛେ, ଯେନ୍ଟା କି ତୁମେ ମାନେ ଯଦି ଫଲୋ କରି କରି କମେଣ୍ଟ କରବ ପାର୍ଟ 2 ବୋଲି କରି, ବେଲେ ମୁଇଁ ପାର୍ଟ 2 ବହୁତ ଜଲ୍ଦି ଅପଲୋଡ କରିଦେମି। ଧନ୍ୟବାଦ।